ଭାଇମାନେ, ଏଟା ପ୍ରସାଦ ଟିକେ ପୁଣି ଭୋଗ ସେବାଟା କେନ୍ ଲାଗି ବୋଲେ ଆଜି ଆମର ପରିସ୍ଥିତି ଏତେ ଖରାପ, ଏତେ ଖରାପ ଯେ ରୁମ୍ରେ ପାଣି ବି ନାଇଁ ନା। ତ ଭାତ ଶାଗ ରାନ୍ଧବା ଲାଗି ନାଇଁ, ରାନ୍ଧବା ଲାଗି ବି ପାଣି ନାଇଁ ନା, କି ଗାଧବା ଲାଗି ବି ପାଣି ନାଇଁ। ତ ହାଇ ଫ୍ରେଣ୍ଡସ୍, ତ ଫେର୍ ଥରେ ନ୍ୟୁ ବ୍ଲଗ୍ଟେ ନେଇକିନା ଆସିଛେଁ। ତ ଆଜି ଆମର ପରିସ୍ଥିତି ଏତେ ଖରାପ, ଏତେ ଖରାପ ଯେ ରୁମ୍ରେ ପାଣି ବି ନାଇଁ ନା। ତ ଭାତ ଶାଗ ରାନ୍ଧବା ଲାଗି ନାଇଁ, ରାନ୍ଧବା ଲାଗି ବି ପାଣି ନାଇଁ ନା, କି ଗାଧବା ଲାଗି ବି ପାଣି ନାଇଁ ନା। କାଣା କହିବି ଭାଇ? ତ ଦୁକାନରେ ପୁଣି କୁଇନ୍ ଡରାଲି, କୁଇନ୍ ନାଇଁ ମିଲବା। ତ ମାନେ ଦେଖୁନ୍, ମାନେ କୁଇନ୍ ଝପାଲେ ଗୁଟେ ଘରଟେ ଅଛେ ନା, ସେ ସିଆଡ଼େ ଘରଟେ ଅଛେ, ଆର୍ ସେ ଛୋଟିଆ ମସିନ୍ ପଟାଟେ ଅଛେ। ତ ସେନ କୁଇନ୍ଟା ଝପାଲେ ପାଣି ନିକଲସି ଇ କ୍ୟାନ୍ରେ, ପୁରା ଇ କ୍ୟାନ୍ରେ ପୁରା ଫୁଲ୍ ହେଇଯାଏସି ଗୁଟେ ଡବା। କିନ୍ତୁ ସେ କୁଇନ୍ଟା ନାଇଁ ନା। ପଇସା ଅଛି, କିନ୍ତୁ ପଇସା ଅଛି ହେଲେ କୁଇନ୍ ନାଇଁ ନା। ତ ଭାଇ, ପଇସା ଦେଇକି ଇଟା ଭୋଗ ସେବାଟେ। ତ କୁଇନ୍ ନି ମିଲବାର, ବହୁତ ଡରାଲେ ବି। ତ ଆର୍ ଗୁଟେ ଦୁକାନ୍କେ, ମାନେ ଆର୍ ଗୁଟେ ଦୁକାନ୍କେ ଯିବାର ଅଛି, ସେଟା ହେ ଲାଷ୍ଟ ବାଟେ ଅଛି ବହୁତ ଦୂର। ତ ସେନକେ ବି ଯାଇ ଦେଖ୍ମି, ସେନ ମିଲସି ବଲନ। ତ ସିଆଡ଼େ ବି ଯାଇ ଦେଖ୍ମି, ଯଦି ମିଲଲା ବେଲେ ତ ଭଲ୍ କଥା, ଆର୍ ନାଇଁ ମିଲଲା ବେଲେ ତ ଛୋଟିଆ ପାଣି ବୋତଲ କିଣି ଆନମା, ଆରେ ଭାତ ରାନ୍ଧମା। ତ ଚଲନ୍। ତ ଆଜ୍ ଗଭର୍ନମେଣ୍ଟ ପାଣି ଆସବାର ଅଛି, ତ କେତେବେଲେ ଆସବା, କେତେବେଲେ 2 ବଜେ, କେତେବେଲେ 3, 4, 5 ବଜେ ହିଁ ପଲେଇ ଆଏସି। ତ କିଛି ଗ୍ୟାରେଣ୍ଟି ନାଇଁ ନା। ତ ଏବାର୍ ଲାଗି ତ ପାଣି ନାଇଁ ନା, କାଣା ହେଲେ କର୍ମା? ତ ଦୁକାନ ଆଡ଼େ ଯାଇ ଦେଖ୍ମା, ଯଦି କୁଇନ୍ ମିଲି ଯାଉଛେ ବେଲେ ତ ଭଲ୍ କଥା, ଯଦି ନାଇଁ ମିଲଲା ବେଲେ ତ ଛୋଟିଆ ପାଣି ବୋତଲ କିନି ଆନମା, ମାନେ 30 ଟଙ୍କା ଦେଇକିନା, ଆର୍ ଫେର୍ ସେନ ଭାତ ରାନ୍ଧମା। ତ ଭାଇ, ବହୁତ ଢୁଣ୍ଡଲି, କୁଇନ୍ଟା ନାଇଁ ମିଲି, ତ ପାଣି ବି ନାଇଁ ମିଲି, ମାନେ ଗୁଟେ କେନ୍ ଘିନବା ଲାଗି ପାଣି ବି ନାଇଁ ମିଲି। ତ ପଇସା ବି ଅଛେ ଦେଖନ୍, ହେଲେ ପାଣି ନାଇଁ ନା। କିନ୍ତୁ ତ ଗାଧବା ଲାଗି ବି ପାଣି ନାଇଁ ନା, କି ଭାତ ଶାଗ ରାନ୍ଧବା ଲାଗି ବି ପାଣି ନାଇଁ ନା। କାଣା କର୍ମା ଭାଇ? ତ ମୁଇଁ ବି ଦୁକାନ ଯାଇକିନା ସବୁ ବାଟେ ଯାଇଥିଲି, କେନ ବି ନାଇଁ ମିଲି, କେନ୍ ଦୁକାନେ ବି ନାଇଁ ମିଲି। ତ ସବୁ ଦୁକାନେ ଖୋଜିଦେଲି, କେନ ବି ନାଇଁ ମିଲି। ଲାଷ୍ଟକେ ମୁଇଁ ୱାଟର୍ ପାଣି ବୋତଲଟା କିଣି ଆନଲି। ଦେଖନ୍, ଏ ପାଣି ବୋତଲଟା କିଣି ଆନଲି। ତ ଦୁଇଟା କିଣି ଆନଲି, ମାନେ ଆଉ ଗୁଟେ ଅଛି। ତ ସେଥିରେ ଭାତ ରାନ୍ଧମା। ତ ଭାତ ରାନ୍ଧମା, ଆର୍ କାଣା କର୍ମା, ସେ ପାଏନ୍ ପୁନି ଖେଟବା କି ନାଇଁ ଖେଟେ ଯେ ମୁଇଁ ବି ନାଇଁ ଜାଣବାର୍ଟା। ତ ଦେଖନ୍, ଆଉ ଗୋଟେ ପାଣି ବୋତଲ ଇନ ଅଛି, ମାନେ ଏଥି ଢାଲି ଦେଲି ନା। ଇନ ଢାଲି ଦେଲି ନା। ଆର୍ ଚାଉଲ୍ ବି ନେଇଛି, ତ ଚାଉଲ୍ ପୁନି କିଣି ଆନଲି। ଦେଖନ୍, ଚାଉଲ୍ ବି ହାଫ୍ କିଲୋ ଆନଲି। ତ ଏବେ ଭାତ ରାନ୍ଧମା, ଭାତ ରାନ୍ଧମା, ତାପରେ ଶାଗ୍ ରାନ୍ଧମା। ମାନେ ଭାତ ରାନ୍ଧବା ଲାଗି ପାଣି ଖେଟବା କି ନି ଖେଟେ ଯେ, ସେଟା ମୁଇଁ ବି ନି ଜାଣବାର୍ଟା। ତ ଭାତ ରାନ୍ଧଲେ ଏକା ଜଣା ପଡ଼ବା। ତ ମାନେ ଇ ପାଣି ବୋତଲ ଦୁଇଟା କିଣି ଆନଲି। ତ ଦୁଇଟା କିଣି ଆନଲି, ଭାତ ହେଇଯିବା। ତ ଭାତ ରାନ୍ଧି ସାରିଲେ ଫେର୍ ଶାଗ୍ ରାନ୍ଧମା। ତ ଭାତ ରାନ୍ଧବା ଲାଗି ପାଣି ବୋତଲ ଖେଟବା କି ନି ଖେଟେ ଯେ ଦେଖମା। ପଛେ ନାଇଁ ଖେଟଲେ ଆରି ବି କିଣି ଆନମା। ତ ଭୋକ୍ ବି ଲାଗିଗଲାନ, ଟାଇମ୍ ବି 10:30 ହେଇଗଲା। ତ କିଛି ନି କଲା ସକାଳୁ, ଭାତ ରାନ୍ଧମି ଏମି, ଆର୍ ଫେର୍ ଖେମା, ଆର୍ 2ଟାରେ ଡ୍ୟୁଟି ଯିମା। ଫାଇନାଲି ଭାତ ହେଇଗଲା, ଦେଖିପାରୁଥିବେ। ତ ଗୋଟେ ବୋତଲ ପାଣିରେ ଭାତ ହେଇଗଲା। ଏବେ ଶାଗ୍ ରାନ୍ଧୁଛେଁ, ଦାଏଲ୍ ଶାଗ୍। ତ ଦାଏଲ୍ ହେଇଗଲେ ଖେଇଦେମା, ବହୁତ ଭୋକ୍ ଲାଗଲାନ। ଫାଇନାଲି ଫ୍ରେଣ୍ଡସ୍, ପାଏନ୍ ଆସିଗଲା। ତ ମୁଇଁ ଦୁଇ ଡବା କେନ୍ ପ୍ରାଫୁଲ କିନା ପୁଣି ଦେଇଛେଁ। ତବେ 2 ଦିନ ଲାଗି କିଛି ଅସୁବିଧା ନାଇଁ ନା, କିଛି ଅସୁବିଧା ନାଇଁ, 2 ଦିନ ଲାଗି ଖାଲି। ତ ଯଦି ଆପଣମାନକେ ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗିଥିବ, ତାହେଲେ ଲାଇକ୍ କରବ, ସେୟାର କରବ, କମେଣ୍ଟ କରବ, ଆର୍ ସବସ୍କ୍ରାଇବ୍ କରିଦେବ। ସବସ୍କ୍ରାଇବ୍ କରବାଟା ନାଇଁ ଭୁଲବ ପ୍ଲିଜ୍ ୟାର, ମତେ ଟିକେ ସପୋର୍ଟ କରବ। ତ ପ୍ଲିଜ୍ ପ୍ଲିଜ୍ ସପୋର୍ଟ କର। ତ ଚલો, ପୁଣି ଥରେ ନେକ୍ସଟ ଭିଡ଼ିଓ ମିଲା, ତବ ତକ କେ ଲିଏ ବାଏ ବାଏ, ଲଭ୍ you all, ଜୟ ଜଗନ୍ନାଥ। Yeah.